ହାଏ, ନମସ୍କାର, ମୁଇଁ ହଉଛେଁ ଶୋଭା, ଆପଣମାନକୁ ମୋ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଏଇଟା ସକାଲୁ ମୁଇଁ ଅଟାକେ ଚଟକୁଥିନି, ଇନା ନୁନ୍ ଟିକେ ଦେଇଥିନି, ଆଉ ବାକି କିଛି ଦେଇ ନାଇଁ ଥାଇ। ଅଟା ଆଉ ନୁନ୍ ଆଉ ପାଣି କିନା ଇଟା ମୁଇଁ ଭଲ୍ କିନା ଚଟକି ଦେନି। ତାପରେ ମୁଇଁ ପଲେଇ ଆସ୍‌ନି ବେଲବାର୍ ଲାଗି। ଇଟା ସକାଲୁ ସକାଲୁ ମୁଇଁ ଖୁବ୍ ହରବର୍ ହେଇଯାଉଥିନି, 9 ବାଜୁଥିଲା ନେ କିନି, ହେଥିର୍ ଲାଗି। ଆଉ ଏବେ ତ ଶୀତ୍ ନାଇଁ ଲାଗବାର୍ ନା, ଖରା ବି ବେଶୀ ହଉଛେ, ସେଥିର୍ ଲାଗି 9 ବାଜା ବଏଲେ କିନି ଖୁବ୍ ବେଲ୍ ବଲିଆ ଲାଗୁଛେ। ହେଥିର୍ ଲାଗି ମୁଇଁ ଇଟା ହରବର୍ ହରବର୍ ନେ ଅଟାକେ ଚଟକି ଦେଲି, ଆଉ ଇଟାକେ ମୁଇଁ ବେଲୁଛେଁ। ଅଟାକେ ଯଦି ତମେ ଭଲ୍ କିନା ଚଟକି ଥିବ ବଏଲେ ନିକେ ରୁଟି ବନ କି ପୁରୀ ବନ ନିକେ ବଢ଼ିଆ ହେସି, ଫୁଲି ଫୁଲି କିନା ହେସି। ଆଉ ଭଲ୍ କିନା ନି ଚଟକି ଥିବ ବଏଲେ ନିକେ ଭଲ୍ ନାଇଁ ଲାଗେ, ପୁରା ଟାଣ୍ ଲାଗି ଯାଏସି, ଖାଇ ନି ହୁଏ। ଇଟା ବାକି ମୁଇଁ ଭଲ୍ ହେଇଥିଲା, ଭଲ୍ କିନା ଚଟକିଥିନି, ବେଲବାର୍ ଲାଗି ବି ଭଲ୍ ସୁବିଧା ଲାଗୁଥିଲା। ପାଣି ଟିକେ କମ୍ ହେଇଥିଲେ କିନି ବେଲବାର୍ ଲାଗି ବି ଭଲ୍ ନାଇଁ ଲାଗେ, ସୁଖା ସୁଖା ଲାଗ୍‌ସି, ଟାଣ୍ ଲାଗ୍‌ସି, ଆଉ ଭଲ୍ ନାଇଁ ଲାଗେ, ବେଲି ବି ନାଇଁ ହୁଏ। ଇଟା ମୁଇଁ ଗୋଲ୍ ଗୋଲ୍ କିନା ସବୁ ରୁଟିକେ ଇଟା ମୁଇଁ ବେଲି ପକାମି। ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ମୋ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍, ଯେନ୍ତା କି ନୋଟିଫିକେସନ୍ ମାନେ ଆପଣମାନକର୍ ପାଖେ ସବୁ ପହଞ୍ଚି ଯିବା। ସବସ୍କ୍ରାଇବ୍ କରିଥିଲେ ଆପଣମାନକେ କିଛି ପଇସା ବି ନାଇଁ ଲାଗେ ସବସ୍କ୍ରାଇବ୍ କରବାର୍ ନେ। ପ୍ଲିଜ୍ ମୋ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଥଉନ୍ ଆଉ ଲାଇକ୍, ସେୟାର, କମେଣ୍ଟ ବି କରବେ। ଇଟା ହେନ୍ତା ମୁଇଁ ଗୁଟେ ଗୁଟେ କିନା ସବୁ ହେଇକରି ଆଠଟା ରୁଟି ବନେଇଥିସି, ସବୁକେ ବେଲି ପକାମି। ଏଟା ମୁଇଁ ଗୁଲା ଗୁଲା ନି କରିଥାଇ କିନି ହାତେ ଏକା ଟିକେ ଗୋଲ୍ ଗୋଲ୍ କରିଦିଏଁ ଆଉ ବେଲନା ପିଣାରେ ଏଇଟା ବେଲି ଦିଏଁ। ରୁଟି ଖାଇଥିବ ବୋଇଲେ ତ ଜଲ୍‌ଦି କିନା ଭୋକ୍ ବି ନି ଲାଗେ। ତମେ ଦୁଇଟା ରୁଟି ବି ଖାଇଥିବ ବୋଇଲେ ନିକେ ଭୋକ୍ ନି ଲାଗେ। ସେ ସୁଜି କି ସିମିଆ ଅଲଗା କାଣା ଟିଫିନ୍ ସକାଲୁ କରିଥିବ ବୋଇଲେ ଜଲ୍‌ଦି ଭୋକ୍ ଲାଗ୍‌ସି। ରୁଟିକେ ଯଦି ସକାଲୁ ଟିଫିନ୍ କରିଥିବ ବୋଇଲେ ଭୋକ୍ ବି ନି ଲାଗେ ଜଲ୍‌ଦି କିନା। ଇଟା ଗୁଟେ ପଡ଼ି ଯାଉଥିଲା ନେ, ଆପଣମାନଙ୍କୁ ଦେଖଉଥିନି। ଆରୁ ଇଟା ମୁଇଁ ଲାଲି ଚା ଆଉ ରୁଟି କିନା ଖାଉଥିଲି। ଇଟା ମୁଇଁ ଗରିଆ ମନକେ ସବୁ ଧୁଆ ଧୁଇ କଲି ଆଉ ନଲକଣୁ ପାନି ଆନି ଆର୍ ରଖି ଦେଇଥିନି। ଇଟା ଆମର୍ ବାରିନେ କର୍ଲା ହେଇଥିଲା ଯେ ମା ଆନିଥିଲେ। ଇଟା ମୁଇଁ କର୍ଲାକେ ଭାଜି ଦଉଛେଁ ନୁନ୍ ପାନି, ନୁନ୍ ଟିକେ ଆଉ ଚିନି ଟିକେ ବି ପକେଇଥିନି, ପିତା ଲାଗ୍‌ସି ଯେ, ଆରୁ ଭାଜିଥିନି। ଇଟା ମୁଇଁ ଡାଇଲ୍‌କେ ଗଲା ଭାଜି ଦଉଛେଁ। କର୍ଲା ଭଜାକେ ଆମେ ଭାଜ୍‌ଲୁ ଆରୁ ସେଟା ଖାଇ ଦେଇଥିନୁ ନା, ଭାତ୍ ସାଙ୍ଗେ ନେଇ ଖାଇ। ସେଟା ଭାତ୍ ପାଏନ୍ ଆର୍ ଡାଲ୍ ପାଏନ୍ ଫୁଟି ଯାଇଥିଲା ନା। ତାପରେ ମୁଇଁ ଚାଉଲ୍‌କେ ଧୁଇଦେମି ଆଉ ଡାଇଲ୍‌କେ ଗଲା ଧୁଇଦେମି। ଚାଉଲ୍ ଟିକେ ଭଲ୍ କିନା ନେଇ ଧୁଇଲେ ଭଲ୍ ନାଇଁ ଲାଗେ। ଚାଉଲ୍‌କେ ମୁଇଁ ଇଟା ତିନ୍ ବୁଲ୍ କିନା ଧୁଇମି। ଟିକେ ସଫା କିନା ନେଇ ଧୁଇଲେ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ସଫା କିନା ସବୁକେ ଧୁଇଦେମି। ଡାଇଲ୍ ଗଲା ଦୁକାନର୍ ଡାଇଲ୍ କିନି ନେଇ ଧୁଇବ ବୋଇଲେ ଭଲ୍ ନାଇଁ ଲାଗେ। ଘରେ ଯଦି ଡାଇଲ୍ ବନେଇଥିବ, ନେଇ ଧୁଇକିନା ରାନ୍ଧଲେ କିଛି ନାଇଁ ଲାଗେ। ଦୁକାନର୍‌ଟା ମାନେ କେତେ ମଇଲା ହେଇକିନା ଆସିଥିସି, ପ୍ୟାକେଟ୍ ନେ ସିନା ଭରା ହେଇଥିସି, ସେମାନେ କେନ୍ତା କିନା କରୁଛନ୍ ଯେ କାଏଁ ବୋଲିକିନା ଜାନ୍‌ବ ହେଲେ। ହେଥିର୍ ଲାଗି ଧୁଇ ଦେବାଟା ଟିକେ ଭଲ୍ ଭାବସିଁ। ଆଉ ମୁଇଁ ଡାଇଲ୍‌କେ ଗଲା ଟିକେ ଧୁଇ ପକାସିଁ। ଦେଖ, ଇଟା କେତେ ହଲ୍‌ଦିଆ ପାଣି ମାନେ ବାହାରୁଛେ, କଲର୍ ମାନେ ଦେଇଥିସନ୍ କିନି, ହେଥିର୍ ଲାଗି ଇଟା ସବୁ ମଇଲା ପାଣି ବାହାରୁଛେ। ଇ କଲର୍ ପଲେଇ ଗଲେ ବି ଭଲ୍, ଭଲ୍ କିନା ଧୁଇ ଦେବାର୍ କଥା। ଏଟା ମୁଇଁ ଡାଇଲ୍‌କେ ଦୁଇ ଥର୍ କିନା ଧୁଇଦେମି, ଚାଉଲ୍‌କେ ଯେ ତିନ୍ ଥର୍ କିନା ସେଟା ମୁଇଁ ଧୁଇଛେଁ, ପୁରା ସଫା କିନା ଧୁଇଦେମି। ଦେଖୁନ୍, ଆଉ କଲର୍ ପାଣି କିଛି ନେଇ ବାହାରେ ନା। ତାପରେ ମୁଇଁ ଇଟା ଡାଇଲ୍‌କେ ଲଗେଇଦେନି। ଡାଇଲ୍ ଲଗେଇ ସାରଲା ପରେ ମୁଇଁ ଚାଉଲ୍‌କେ ଲଗାମି। ଏଟା ମୁଇଁ ଚାଉଲ୍ ଲଗେଇ ଦଉଛେଁ, ଡାଇଲ୍‌କେ ପ୍ରେସର୍ କୁକର୍‌ରେ ସେଟା ଲଗେଇ ଦଉଛେଁ, ଜଲ୍‌ଦି କିନା ସିଝବା। ଆଉ ତବଲା ମନକେ ଯଦି ଡାଇଲ୍ ଲଗାବ ବୋଇଲେ ତ ଜଲ୍‌ଦି କିନା ନେଇ ବି ସିଝେ କିନି, ହେଥିର୍ ଲାଗି। ତାପରେ ଇଟାକେ ମୁଇଁ ଢାବି ପକାମି ଭାତ୍‌କେ। ଆଉ ଇଟା ମୁଇଁ ପନିପରିବା କାଟି ଦେଇଥିଲି, ଟମାଟୋ ଖଟା ବନାବି, ଆଲୁ ଝୁଡ଼୍‌ଙ୍ଗ ଭଜା ଆଉ ସେମିକେ ବି ସିଝେଇକିନା ରଖି ଦେଇଥିନି। ଇଟା ପଖାଲ୍ ଭାତ୍ କର୍‌ନି ଅଧାକେ। ଆଉ ଅଧାକେ ଇଟା ମୁଇଁ ଶୁଖା ଭାତ୍ କରିଛେଁ, ଦେଖୁନ୍। ତାପରେ ଇଟା ମୁଇଁ ସେମି ସନ୍ତୁଲା ବନଉଥିନି। ଉଇଲ୍ ମରିଚ୍‌କେ ଟିକେ ଭଲ୍ କିନା ଭାଜିଦେଲି, ଆଉ ଇନେ ଚିନି ଟିକେ ଆଉ ଲୁନ୍ ଟିକେ ପକେଇଦେନି। ତାପରେ ମୁଇଁ ଅମୁଲ୍ ବି ପକେଇଥିସି, ସେଟା ମୁଇଁ ଭିଡ଼ିଓ ନେଇ ବନେଇ ପାରିନେ। ଇଟା ଖାଲି ଚିନି ଆଉ ଲୁନ୍ ଟିକେ ପକାଲାଟା ଭିଡ଼ିଓ ବନେଇ ଦେଇଛେଁ। ଭଲ୍ କିନା ଟିକେ ଘାଣ୍ଟି ପକାମି ତାପରେ ଇଟାକେ, ଯେନ୍ଟା କି ସବୁ ଆଡ଼େ ମିକ୍ସ ହେଇଯିବା। ଇଟା 5 ମିନିଟ୍ ଗଲା ପରେ ଯେ ଅମୁଲ୍ ପକାବେ, ସାଙ୍ଗେ ସାଙ୍ଗେ ଅମୁଲ୍ ନେଇ ପକନ୍। ଏନ୍ତା କିନା ଇଟା ସନ୍ତୁଲା କରାଯାଏସି। ଇନେ ମସଲା ନି ପକା ହୁଏ, ଦେହର୍ ଲାଗି ବି ଖୁବ୍ ଭଲ୍। ଏନ୍ତା ଜିନିଷ୍ ଖାଇ ପାରବେ ବଏଲେ। ମସଲା ଖାଏଲେ ବି ଦେହର୍ ଲାଗି ଆମର୍ଟା ଭଲ୍ ନାଇଁ କିନି, ହେଥିର୍ ଲାଗି ଆମେ ବିନା ମସଲାନେ ସବୁ ରାନ୍ଧବାକେ ଚେଷ୍ଟା କର୍ମା। ଇଟା ସନ୍ତୁଲା ହେଇଯାଇଥିଲାନେ, ତାହାକେ ଗଲା ମୁଇଁ ଢାପି ପକାନି। ଏଟା ମୁଇଁ ଟମାଟୋ ଖଟା ବସେଇଛେଁ, ଇନେ ସବୁ ପକେଇ ଦେଇଥିନି ନେ ଖଟାନେ, ଯାଣା ଯାଣା ପଡ଼ବାର୍ କଥା ସେଟା ଗଲା। ତାପରେ ସିଝବାର୍ ଲାଗି ଆମେ ଢାପି ପକାମା। ଏଟା ଟମାଟୋ ଖଟା ହେଇଗଲାନେ, ତାପରେ ମୁଇଁ ଇନେ ଧନିଆ ପତର୍ ଟିକେ ପକେଇ ଦେଇଥିନି, ଭଲ୍ ବାସ୍ନା ହେସି କିନି, ହେଥିର୍ ଲାଗି। ଟମାଟୋ ଖଟା ହେଇ ସାରଲା ପରେ ମୁଇଁ ଏବେ ବନାମି ଆଲୁ ଝୁନଗ ଭଜା। ଇନେ ମସଲା ମାନେ ହଲ୍ଦି ଗୁଣ୍ଡ, ମରିଚ୍ ଗୁଣ୍ଡ ଆଉ ଲୁନ୍ ଟିକେ ପକେଇକିନା ଭାଜୁଥିନି, ଆଉ ବାକି କିଛି ମସଲା ନି ପକେଇଥାଇ। ବାକି ହେଲା ଟାଇମ୍ରେ ମୁଇଁ ଟିକେ ଏଭରେଷ୍ଟ ମସଲା, ଯେନ୍ ମିଟ୍ ମସଲା କହେସନ୍, ସେଟାକେ ମୁଇଁ ପକାବି। ଇଟା ଢାବି ଦେଲି ସିଝବାର୍ ଲାଗି। ଏବେ ଇଟା ମୁଇଁ ମିଟ୍ ମସଲା ଟିକେ ପକେଇକିନା ଟିକେ ଘାଣ୍ଟି ଦେସି। ମୋର୍ ଭଜା ଇଟା ହେଇ ଆସୁଛେ ନା, ନାଇଁ ହେବାର୍ ତାଲି। ଆଉ 2-3 ମିନିଟ୍ ପରେ ଭଜା ବି ହେଇଯାଇସି। ତାପରେ ମୁଇଁ ଇଟା ପାପଡ଼ ଦୁଇଟା ଛାନିଥିସି କିନି, ସେଟାକେ ଗଲା ମୁଇଁ ଡବା ଗୁଟକେ ଭରି ଦେସି। ଏନ୍ତା ପଲିଥିନ୍ ଗୁଟେ ଡବାନେ ଦେଇକିନା ରଖବେ ବଏଲେ ନିକେଁ ଭଲ୍ ହେସି। ଆର୍ ସେ ଡବା ଗଲା ନିକେଁ ତେଲୁଆ ନାଇଁ ହୁଏନେ, ସେ ଯାହା ତେଲ୍ ସବୁ ସେ ପଲିଥିନ୍ ନେ ଏକା ଲାଗ୍ବା କିନି, ହେଥିର୍ ଲାଗି ଏନ୍ତା କିନା ରଖବେ। ତାପରେ ମୁଇଁ ଡବାର ଚୁଟନାକେ ଗଲା ଦି ପକାସି। ଇଟା ଖରା ହଉଥିଲା ଯେ ମୋର୍ ସ୍ୱେଟର୍କେ ଗଲା ସଫା କରି ପକେଇଛେଁ। ଇଟା ମୁଇଁ ଖାଉଥିଲି।